ହ୍ୟାଲୋ, ନମସ୍କାର। ତ କେନ୍ତା ଅଛ ସମସ୍ତେ? ସ୍ୱାଗତ କରୁଛେଁ ଆର୍ ଥରେ ମୁଇଁ ଆମର୍ ନିଜର ଭିଡିଓକେ। ହଏ ହୋ, ତମର ବି ଭିଡିଓ ତମେ ଦେଖବ ବୋଲେ ତମରଟା ଏ ନା। ଯେ ଆମେ କଥା ହେମା, କଥା ଆର୍ କେନ୍ ବାବଦେ ହେମା, ଯେ ପୁରା ଓଡ଼ିଶା ନ ଦେଖ ତ ଗୁଟେ କଥା ଚାଲିଛେ, ଯେନ୍ଟା କି ନୂଆ ଫିଲ୍ମଟେ ବନୁଛେ, କାଣା? ରାଣ୍ଡି ପୁଅ ଅନନ୍ତା। ଯେ ତମେ ଗୁଟେ କଥା କୁହ ହୋ, ଏ ଯେନ୍ ରାଣ୍ଡି ଶବ୍ଦଟା ଅଛେ, ତମକେ କେନ୍ତା ଲାଗୁଛେ? ରାଣ୍ଡି ପୁଅ ମାନେ ସବୁ। Control. Control. ଇ ଯେ ରାଣ୍ଡି ଶବ୍ଦଟା ଅଛେ, ମତେ ତ କେଚକେଚା ଲାଗୁଛେ। ମନେ କରନ ଗୁଟେ ଲୋକର ମା କେ କି ଗୁଟେ ଲୋକର ଟୁକେଲ କେ ବା ଗୁଟେ ଲୋକର ମାଇଝି କେ ରାଣ୍ଡି ବୋଲି ଦିଆଯାଏ, କେନ୍ତା ଲାଗ୍ବା? ଇଟା ପୁରା ସତ୍ କଥା ହେ ଯେ ତାକେ ଖରାପ ଲାଗ୍ବା, ହଏ କି ନାଇଁ? ଖରାପ ଲାଗ୍ବା ବୋଲେ ମଣିଷ ଯେହେତୁ ଆମକେ ବି ଖରାପ ଲାଗ୍ବା। ତ ଯେନ୍ ଫିଲ୍ମଟା ବନୁଛେ, ରାଣ୍ଡି ପୁଅ ଅନନ୍ତା ବୋଲି ନା କାଏଁ ଦିଆଯାଉଛି? तुम्हें शर्म है? ବୋଲେ ଗୁଟେ ରାଣ୍ଡିର ପୁଅ, ସେ ଯେନ୍ ଅନନ୍ତା ଅଛେ, ସେ ହେଲା ରାଣ୍ଡିର ପୁଅ। ହଁ, ଠିକ୍ ଅଛେ ହୋ, ସେ ବିଧବାର ପୁଅ ଯେ ତାକେ ରାଣ୍ଡିର ପୁଅ ବୋଲୁଛ। ଯେ ପୁଣି ଥରେ ଏଛେନକାର ଫିଲ୍ମ ଯେନ୍ ଲୋକମାନେ ବନଉଛନ୍, ସେ ଲୋକ କହୁଛନ୍ ଯେ ଫକୀର ମୋହନ ସେନାପତି ଲେଖାକେ ତମେ କେନ୍ତା କରି ଅପମାନ କରୁଛ ବୋଲିକିନା। ହଇରେ ବାବୁମାନେ, ତମେ ଯଦି ଫକୀର ମୋହନକେ ନେଇକିନା ବା ସେ କବିତାକେ ବା ସେ ଗଳ୍ପକେ ନେଇକରି ତମେ ସେ ଜିନିଷଟା ବନଉଛ, ରିପ୍ରେଜେଣ୍ଟ କରୁଛ, ବୋଲେ ସେ ନାଁକେ ଦେବାର ଜରୁରୀ ହେ କେଁ? ନେ ତାର ପରିବର୍ତ୍ତେ ଯେନ୍ ଅଲଗା ଶବ୍ଦ, ସମାନ ଅର୍ଥବୋଧକ ଶବ୍ଦ ମାନେ ବି ଅଛେ, ଯେନ୍ଟା କି ତମେ ଦେଇପାରବ। ଫର ଏକ୍ଜାମ୍ପଲ, ବିଧବାର ପୁଅ ବି ଦେଇପାର, ହେ କି ନାଇଁ? ନାଇଁ, ତମକେ ତ ଖାଲି ରାଣ୍ଡି ପୁଅ ଦେବାର ଅଛି। ତମେ ଗୁଟେ କଥା କହ, ଆଜିକାଲି ଲୋକ ଇ ଶବ୍ଦ ମାନେ ଭଲ୍ ଲାଗ୍ବା କେ? ହଁ, ଦିନ ଥିଲା ଆଗ ଚଲୁଥିଲା, ଏବେ ତ ନାଇଁ ଚଲେ ନା। ଆର୍ ହେ ରାଣ୍ଡି ପୁଅ, ରାଣ୍ଡି ୱାର୍ଡ କେ ନେଇକିନା ଏକା ଏତେ ଝଗଡ଼ାପାତି ଚାଲିଛେ। ବଦଲେଇ ଦେଲେ କାଁ ହେସି କେନୁ ହୋ? କହେବ ତମେ ଯେ ନି, ସେଟା ତ ସେ କବି ଲେଖିଛନ୍ ଯେ ଚଲି ଯାଉଛେ। ସେ ଦିନ ଥିଲା, ସେଟା ଚଲୁଥିଲା। ଯେ ଆଗ ଗୁଟେ ଲୋକେ ରାଣ୍ଡି ବୋଇଲେ ଚଲି ଯାଉଥିଲା, ହେଲେ ଏବେ ବୋଲି ହେବା କେ? ଏବେ ଆଜି ଦୁନିଆନ ନାଇଁ କହି ହୁଏ। ତ ଆମେ ସେ ୱାର୍ଡ କେ କାଏଁ ୟୁଜ୍ କର୍ମା? ହେଲେ ନାଇଁ ହେଲେ ସବକେ ଶୁନବାର୍ ଲାଗି ଭଲ୍ ନାଇଁ ଏଖା ଲାଗ୍ବା। ତ ଏବେ ତମେ ବିଚାର କର ଯେ ଆଗ ଯେନ୍ ଗୁଟେ ପ୍ରଥା ଥିଲା ଯେ ଗୁଟେ ଲୋକର ସ୍ୱାମୀ ବା ତାର ଘଏତା ମରି ଯାଉଥିଲେ, ତାକେ ବି ତାର ସାଙ୍ଗେ ସାଙ୍ଗେ ଆଖି ବା ଜଲେଇ ବା ପୁଡ଼େଇ ଦିଆଯାଉଥିଲା, ଯେନ୍ଟା କି ସତୀ ପ୍ରଥା ଥିଲା। ତ ତମେ ଏବେ ସତୀ ପ୍ରଥା କାରକେ ଲାଗୁ କରମୁ ବୋଇଲେ ହେବା କେ? ନାଇଁ ହୁଏ କି ନି? ତାକେ ବଦଲାବା ଲାଗି ନି। ଯେନ୍ଟା ଖରାପ, ଖରାପ ହେ ନା, ତା ବୋଲି ଆଗରୁ କିଏ କହିଦେଲା ବୋଲି ହେବା କେ? ହয়তো ମହାନ ଲୋକ ବି କହିଦେଇପାରେ। ହେନ୍ତା କେ ତ ତମେ ଯଦି ଦେଖବ ବୋଇଲେ, ସୀତା ମା ଭଲିଆ ଲୋକେ ରାମ ଭଗବାନ କ୍ଷମା ନାଇଁ କରିଥିଲେ, ଯେହେତୁ ଭୁଲ କରିଥିଲେ। ଭୁଲ କାଣା କରିଥିଲେ? ଲୋକ କହୁଥିଲେ ଯେ ଅଲଗା ଲୋକର ସାଙ୍ଗେ ରହିଛେ ମାନେ ସେ ଯୋଗ୍ୟ ନାଇଁ ସେ ଯେ ରହିବା ବୋଲି। ତ ହେ କଥାକେ ନେଇକିନା ସୀତା ମାତାକେ ବି ଖେଦି ଦେଇଥିଲେ ରାମ ଭଗବାନ। ତା ବୋଲି ସେଟା ତ ଭଗବାନ ଠିକ୍ କଲେ, ଭୁଲ କଲେ ବି ଠିକ୍ ହେଇଯିବା ନାଇଁ ଭଗବାନ ହେଲେ ବି। ହେଟା ନାଇଁ, ଯେନ୍ କଥା ଖରାପ, ଖରାପ ବଲବାଟା ଠିକ୍ ହେ। ଏତେ କଥା କହବାର କାରଣ ଇଟା ହେ ଯେ ଆଜ୍ଞା ମାନେ, ଇ ଯେ ରାଣ୍ଡି ଶବ୍ଦଟା ଅଛି, ଇ ଶବ୍ଦର ଲାଗି ଓଡ଼ିଆ ଇଣ୍ଡଷ୍ଟ୍ରି ନେ ବଢ଼ିଆ ପିଟା ଚାଲିଛେ। ତାକର୍ ତାକର୍ ହୋ, ଅଲଗା ଲୋକର୍ ସାଙ୍ଗେ ନାଇଁ। ଦେଖ, ଏଛେନକା ପୂର୍ବ, ପଶ୍ଚିମ, ଉତ୍ତର, ଦକ୍ଷିଣ ସବୁ ହେଇଗଲେନ। କାଁଜି ବୋଲେ, ମନୋଜ ମିଶ୍ରକେ ଆଗରୁ ତ ଥରେ ଟାର୍ଗେଟ ରେ ଥିଲେ। ମନୋଜ ମିଶ୍ର ଏକରେ ତାଙ୍କର ମା ମାନେ ବିଧବା, ତ ତାଙ୍କେ ଗୁଟେ ମିଟିଂ ରେ ଡାକିଥିଲେ, ସବୁ ଲୋକ ଯାଇଥିଲେ, ସବୁ ପ୍ରଡ୍ୟୁସର ପୂର୍ବ ଓଡ଼ିଶାର ଆର୍ ପଶ୍ଚିମ ଭାଗ ହେଇକିନା ଗୁଟେ, ତାଙ୍କର ଗୁଟେ ଥାନା ନ ବା ଯେନ ବି କାଣା ଗୁଟେ ଚାଲିଥିଲା। ସେ ସମିଆନେ ଇ ଲୋକ ମନୋଜ ମିଶ୍ରକେ ରାଣ୍ଡି ପୁଅ ବୋଲିକିନା ସମ୍ବୋଧନ କରିଥିଲେ ତାକର ଭାଷାରେ। ତେଣୁ କରି ସେ ରାଗି ଯାଇକରି ଟିକେ ଉତ୍ତେଜନା ହେଇଯାଇଥିଲେ, ପିଟମି ମାରମି ବୋଲି ହଡ଼ବଡ଼ି ହେଉଥିଲେ। ହେଲେ ଇ ସବୁ ଜିନିଷକେ ନେଇକିନା ଇସଲାମ ଜାଣା ବି ହଉ, ସେ କାଣା କହୁଛେ ଯେ ଇସଲାମ ବାବୁ ଟିକେ ଶୁନ। ପୁରା। ହଁ, ମୁଁ ଜାଣିନି ସେ ଲୁଙ୍ଗି ଭିତରେ କ'ଣ ରଖିଥିଲେ। ବାह, କେତେ ଟଙ୍କା ରଖିଥିଲେ? ଆଉ ଖଣ୍ଡା। ଆରେ ଲୁଙ୍ଗି ତଲେ ଯଦି ଖଣ୍ଡା ରଖବେ ବୋଲେ ନାଇଁ କଟିଯିବା, ସେଟା ଜାଣା ବି କଟିପାରେ। କେନ୍ତା କେନ୍ତା ହେବ, ମିଛି ତ କହୁଛ, ଟିକେ ସରେ କହ, ଲାଜ୍ ସରମ ଥିଲା ବୋଲିଆ। ଦେଖ ତ, ମେଡ଼ା ମୁହାଁ କହିଦେମି ନ ଜାଣା ବୋଇଲେ ବି ଠିକ୍ ଲାଗିଯିବା ନ ବୋଲଛେ ବାବୁରେ। ଲୋକ୍ ଆର୍ ମୁରୁଖ ନାଇଁ ନା, ଯେ ଜାଣା ବି ଆବର୍ ଭରକି ଦେବ ହେଇଯିବା। ହେନ୍ତା ତ ଆଗରୁ ଓଡ଼ିଆ ଇଣ୍ଡଷ୍ଟ୍ରି ବୋଲେ ମାରି ଠକିତେ ଆସୁଥିଲ କାଁ ବୋଲି, ନେ ସବୁକେ ଡବିଂ କରି କରି କପି କରିକିନା ଆକ୍ସନ୍ କରୁଥିଲ, ଆର୍ ଆମେ ଭଲ୍ ଅଛୁଁ, ଭଲ୍ ଅଛୁଁ, ହେଥିଲାଗି ଡୁବି ଯାଇଛ, ଆଜ୍ ବି ଡୁବିଛ, କିଛି କଥା ନାଇଁ ସେଟା। ଆସିକରି ଫିର୍ ବି ତମେ ମିଡ଼ିଆ ସାମନାରେ ଭରକିବ ହେଥିରେ ସେ, ଲାଜ୍ ସରମ ଟିକେ ଲାଗ ବୋ। तुम्हें शर्म है कुछ? ପ୍ରାଣାସ୍ତ୍ର ରଖି ଜାଣି ପାରୁଛୁ ଇ ଡାଡ଼ିଆ ବ୍ୟକ୍ତିଟା କିଏ ଯେ? ଇ ଶଲା ହେଲା ସେ ଯେନ୍ ନେଇକେ ଯୁଗେଶ ଜୋଜୋକେ ଥାପଡ଼ ମାରି ଛୋଟ ପିଲାଟା, ତାକୁ ମାରିବା କଥା ନୁହଁ, ଗୋଟେ କଳାକାରଟା, ତା ଗାଲକୁ ମାରି ସେକିଥାନ୍ତି, ଯୋଉଦିନ ତରଙ୍ଗ ସିନେମାରୁ ସେ ବାହାରି ଯାଇଥିଲା। ବୋଲି କହିଥିଲା। କାଁ ବୋଲି ଗୁଟକା ପୁଡ଼ିଆ ଖେଇକରି ମଦ ଗଞ୍ଜେଇ ପିଇନା ତାର ଚେହେରାଟା ଉତରି ଯାଇଥିଲା। ହେଲେ ଏବେ ଦେଖୁଛ ତ, ହେତେ ହେ ଆଗର ଥର ଯେନ୍ ରୋଷ୍ଟ ଗେଞ୍ଜା ଗେଞ୍ଜି ହେଇଥିଲା, ବିଚରା ଡରର ମାରେ ଏବେ ପୁଡ଼ିଆ ପତର ପାନ ଖିଆ ଛାଡ଼ି ଦେଇକିନା ଏବେ ଚକାଚକ ହେଇକିନା ଭଣବାରେ ଲାଗିଛନ୍। ତ ଇ ବାବୁ ବି କେନ୍ କମ୍ ନି ସେ, କେନ୍ ହିସାବେ ମିଛ ଭଣା ଭଣିତେଲ୍ ଚାଲୁଛନ୍ ଦେଖନ୍, ଆର୍ ମିଡ଼ିଆ ବାଲେ ମାନେ ବି ବୁମ୍ अरे कहना क्या चाहते हो? ଗେଞ୍ଜେଇ ଦେଇକିନା କ କ ବୋଲୁଛନ୍। ଆର୍ ସେ ବାବୁଟା କହେବେ ନା ହୋ, କହୁଛନ୍, ଶୁନ କାଁ ବୋଲୁଛନ୍। ଆଉ ରାଣ୍ଡି ପୁଅ ମାନେ ସବୁ ଆସିଛ, ହଁ କହିକି ସମସ୍ତଙ୍କୁ ୱିଶ୍ କଲେ ଯେ ମୁଁ ଏକା ଆସିଛି, କାହାର ସାହସ ଅଛି ମୋ ଦେହରେ ହାତ ଲଗେଇକିନି ଦେଖିପାରିବ? ଦେଖିବୁ ହେଲେ ତୋର କ'ଣ କରିବି କହିକିନି ପକେଟ ଭିତରେ ଗୋଟେ ये सब क्या देखना पड़ रहा है? अच्छा है मैं अंधा हूँ। ମାରଣାସ୍ତ୍ର ରଖିଥିଲେ। अरे बेटे, तुझे थकान नहीं लग रही क्या? ବୁଝଛ, ମନୋଜ ମିଶ୍ର ଗୁଟେ ଜିନ୍ସ ପକେଟେ ମାରଣା ଅସ୍ତ୍ର ରଖିଥିଲେ। ହଏ ଗା ବାବୁ, ତୁଇ ପାଗଲ ହେଇଛୁ କି ଗଞ୍ଜେଇ ମାରି ଦେଇଛୁ ଆରେ? କହ ତ। ନେବ ମିଡ଼ିଆ ବାଲେ ତୁମେ ପହେଲା ଇତାକେ ନିଶା ଉତର ଆର୍ ପଚରାବ। ଦେଖୁଛ, ଜିନ୍ସ ପେଣ୍ଟ ମାରଣା ଅସ୍ତ୍ର ରଖିଛେ। ଭଲେ ଭଲେ ସେ ପୁଲିସଟା ଛେକଲା ପରେ ଯେନ୍ତା ଏ ଥିଲା। ଯଦି ମାରବାର୍ ଥିତା ନା କିନି, ହେ ବିଚରା ମାରି ଖା ଦେଇଥିତା। ଆର୍ ତମେ ପହେଲା କଥା ତାକେ ଉତ୍ତେଜିତ କାଏଁ କଲ ମାରବାର୍ ଲାଗି? ଇଟା ଦେଖାବାର୍ ଲାଗି ନାଇଁ ତ ସେ ଖରାପ ଲୋକ୍ ବୋଲି। ରାଣ୍ଡି ପୁଅ, ରାଣ୍ଡି ପୁଅ। ହଉ, ଗୁଟେ ଲୋକ୍ ହୁଡ଼ବ ବୋଲେ ବାଧ୍ୟ ତମକେ ପିଟବା। ତମଟା ଖୋଜୁଥିଲା, ଗଲୁ ଗଲୁ ହଉଥିଲା ଯେ ଯୋଉଥିଲ ରାଣ୍ଡି ପୁଅ ବୋଲୁଥିଲ କେଁ? ଦେଖ, ରାଣ୍ଡି ପୁଅ ଏତେ ଖରାପ ଲାଗଲେ ସେ ମାରବାକେ ଚାହୁଁଛେ, ଆର୍ ତମେ ଫିଲ୍ମର ନାଁ ରଖିଦିଛ ରାଣ୍ଡି ପୁଅ ବୋଲେ ଦୁନିଆର ଲୋକକେ କେନ୍ତା ଲାଗୁଥିବା? ଗୁଟେ କଥା କହ ବାବୁ, ଦାଢ଼ିଆ ବାବୁ, ତୋର ଦାଢ଼ି ଛି କରିଛି, ଯଦି ତୋର ମାକେ ବା ତୋର ନାନୀକେ ବା ତୋର ମାଇଝିକେ ରାଣ୍ଡି ବୋଲି ଦିଆଯାଏ, मैं भी नहीं तो बोला हो, ବୋଲେ କେନ୍ତା ଲାଗ୍ବା? ଲାଗ୍ବା ଯେନ୍ତା ଲାଗ୍ବାର କଥା। ହଁ, ତ ତମେ ଇଟା କାଁ ଯେ ନି ବୁଝୁଛ ଯେ ରାଣ୍ଡି ଶବ୍ଦକେ ହଟେଇ ଦେଲେ କାଁ ହେସି ହୋ? ଘିଚା ଟଣା ହେଇକରି ମାରପିଟ ହଉଛ ଏତେ ସେ, ଫିର୍ ବି ମିଜେ ମିଜ, ମିଜେ ମିଜ। ଆ ରା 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 ରା। ଇ ଲୁକର୍ ଥୁତନା ମନକେ ଢୁକିଛେ, ସେଟା ଜାଣା ବି ଢୁକିଥିବ। କହି ନି ହୁଏ କାଣା ଢୁକିଛେ। ସବୁ ପାଗଲ ହେଇଗଲେନେ। ଆର୍ କହୁଛନ୍ ଯେ ପୂର୍ବ ପଶ୍ଚିମ ଭାଗ ହେବ। ଓଡ଼ିଶାକୁ ଭାଗ ଭାଗ କରିବାକୁ, ଓଡ଼ିଶାର କଲଚରକୁ ଭାଗ କରିବାକୁ ସେ ପଇସା ନଉଛନ୍ତି। ଭାଇ, ମନୋଜ ମିଶ୍ର ପଇସା ଖୋଜେ ସେ ପୂର୍ବ ପଶ୍ଚିମ ଭାଗ କରବାର ଲାଗି। ଆରେ ବାବୁ, ଯେନ୍ ତମେ ପୂର୍ବ ପଶ୍ଚିମ ଭାଗ ହେବାର କଥା କହୁଛ, ଭାଗ କାଁ ଯେ ନି ହେବା? ଲୋକ୍ ଚାହେବେ ହଉ ବୋଲି, କିଏ ଗୋଟେ ଚାହେସି କେ ଭାଗ ହେବାର ଲାଗି? ହେଲେ କୁହାଯାଉଛେ, କାରଣ ଦେଖ, ତମେ କରିଛ କାଣା? ପଶ୍ଚିମ ଓଡ଼ିଶାର ଡେଭଲପମେଣ୍ଟ ଲାଗି ଗୁଟେ ଅଫିସ ଅଛି, ୱେଷ୍ଟର୍ଣ୍ଣ ଓଡ଼ିଶା ଡେଭଲପ ବୋଲିକିନା, ସେଟା କେନ ରଖିଛ ତମେ? ଭୁବନେଶ୍ୱରରେ ରଖିଛ। ହଇବ ଭକୁଆ ମାନେ, ଯଦି ପଶ୍ଚିମ ଓଡ଼ିଶାର ଡେଭଲପ କରବ ଆର୍ ତମେ ପୂର୍ବ ଓଡ଼ିଶାରେ ତାର ଅଫିସ ରହେବା ଯେ, ଇ ଲୋକ୍ ପଶ୍ଚିମରୁ ପୂର୍ବକେ ଯୋ ଯୋକେ କେତେ କିଲୋମିଟର ହଉଛେ ଭୁବନେଶ୍ୱର ତକ୍ ଗୁଟେ ବ୍ୟକ୍ତିକେ ଯିବାର ଲାଗି, ଡେଭଲପମେଣ୍ଟ ଲାଗି ହେତେ ଲୋକ୍ ଯିବା, ହେଥିର୍ ଲାଗି ଡେଭଲପ ନାଇଁ ହେଇପାରବା। ଇନ କେନାଲ ମାନେ ନି ବନି ପାରବା, ଇନ ଚାଷୀ ମାନଙ୍କର ଲାଗି ପାଏନ୍ ସୁବିଧା ନାଇନ, ତଲେ ରହିତେ ଯାଇଛନ୍, ଡେଭଲପ କରୁଛେ ପୂର୍ବ ଓଡ଼ିଶା, ମାନେ କାଁ ହେଲା ଯେ ଇ ଲୋକ୍ ତମର ସାଙ୍ଗେ ମିଶିକରି ରହବାକେ ଚେଷ୍ଟା କରବେ ବା ଇଚ୍ଛା କରବେ? ତାକର ବି ତ ଓନ୍ ଅଛେ ନା, ତାମାନେ ବି ତ ଡେଭଲପ କରବାକେ ଚାହେବେ। ନେ ସବୁଦିନ ତମେ ଖାଲି ଅନଦେଖା କରିତେ ଚାଲୁଥିବା, ଇ ଲୋକ୍ ଲଢୁଛନ୍, ତାକର ଲାଗି ଭୁଲ କାଣା କରୁଛନ୍ ଯେ ତମର ଫାଟୁଛେ କହି ଦେଖ। ଇ ଲୋକ୍ ସରକାରର ସାମନେ ଲଢୁଛନ୍, ତମର ସାଙ୍ଗେ ନାଇଁ ଲଢବାର ତ, କି ତମର ଘର ଦୁଆରକେ ଯାଇକିନା ଆକ୍ରମଣ ନାଇଁ କରବାର ତ, ଯେନ୍ତା ମୁସଲମାନ ମାନେ କରସନ୍, କରୁଛନ୍ କି ନାଇଁ କରବାର ତ? ତମେ କାଁ ହେଲା ଯେ ଇ ଲୋକର ରାସ୍ତାନେ କଟା ହେଇକିନା ବନୁଛ? ଇ ଲୋକ୍ ସରକାରର ସାଙ୍ଗେ ଘିଚାଟଣା ହଉଛ ଯେ ଆମକେ ବି ଦେଖ, ଆମର ବି ଡେଭଲପ କରା ବୋଲିକିନା। ହେଲେ ନାଇଁ, ତମେ ତ ସହ୍ୟ ନାଇଁ କରି ପାରବାର ନା। କେତେ ବଲ ସହେବ ତମେ? ଗୁଟେ ଅହଙ୍କାର ଲାଗିଯାଉଛି। ଆସିକରି ଦିନେ ଇଆଡ଼େ ରହି ଦେଖବ, ଏତେ ଏତେ ଭଲ୍ ଜିନିଷ୍ ମାନେ ଥେଇକିନା ବି ଡେଭଲପ ନାଇନ। କାଁ ଯେ ନାଇନ? ସରକାର ଧ୍ୟାନ ନାଇଁ ଦେବାର୍। କେନେ ଲାଇନ୍ ଲଗେଇ ଦେମୁ ବୋଲି ଖମା ଲାଗିଛେ, ପଡ଼ିଯାଇଛେ। କେନେ କେନାଲ ଲମି ଯାଇଛେ, ପାଏନ୍ ଆରମ୍ଭ ନାଇଁ ହେବାର୍। କେନେ ଉତେ ନଏଦ୍ ଅଛେ, ଚେକ୍ ଡ୍ୟାମ୍ ଅଧା ବନଲା ବେଳୁ ଠପ୍ ହେଇକରି ରହିଯାଇଛେ। କେନ ବ୍ରିଜ୍ ବନଲା ବେଳୁ ଅଧା ନ ରହିଯାଉଛେ। ଆଜ୍ ବନୁଛେ ବ୍ରିଜ୍, କାଲକେ ଭାଙ୍ଗି ଯାଉଛେ। ରାସ୍ତାର ପୁଲିଆ ବନୁଛେ, ଉଦରି ଯାଉଛେ। ରାସ୍ତା ବନୁଛେ, 2 ଦିନେ ଖଣିଆ ହେଇଯାଉଛେ। କାଁ ହେଲା ଯେ ଓଡ଼ିଶା ସରକାର ସାଙ୍ଗେ ମିଶିକରି ରହିବେ ପଶ୍ଚିମ ଓଡ଼ିଶା ବାଲେ? ଏକ୍ସଟ୍ରା ରାଜ୍ୟ ନି ମାଙ୍ଗବେ କହି ଦେଖ ତ, କୋଶଲ ହଉ ବା ସେ ରେଖଣ୍ଡ ବି ହଉ, ଏକ୍ସଟ୍ରା ହେବାକେ ଏଥିର୍ ଲାଗି ଚାହୁଁଛନ୍, ସେ ଲୋକେ ଡେଭଲପ ଦରକାର। ଆର୍ ଯଦି ଗଭର୍ନମେଣ୍ଟ ଡେଭଲପ ଦେବା, ବାଧ୍ୟ ହେଇ ଇ ଲୋକ୍ ରହିବେ ସାଙ୍ଗେ। ଆର୍ ପୂର୍ବ ପଶ୍ଚିମ ତମେ ଫିଲ୍ମ ବାଲେ ଯାହା ହଉଛ, ମରାମରି ହୁଅ, କିଛି କଥା ନାଇଁ ସେ। ଆର୍ ଯେତେ ବି ତମେ ମନୋଜ ମିଶ୍ରକେ ଟାର୍ଗେଟ କଲେ ବି ତାର ସେ ତମର ଭାଷାରେ କହିଲେ ବାଲ ଛୁଡ଼ି ଅଖଡ଼ା କରି କିଛି କରିପାରିବ ନାଇଁ। କାଁ ଜି ବଏଲେ ସେ ବିଚରା ତାର ନ ଖୁବ୍ ଟ୍ୟାଲେଣ୍ଟ ଅଛେ, ସେ ଟ୍ୟାଲେଣ୍ଟେଡ ଲୋକ୍। ଭଲ୍କେ ଭଲ୍ ବଲବାର୍ ଥି କାହାକେ ଖରାପ ନାଇଁ ଲାଗେ। ସେ କଂଗ୍ରେସକେ ଗଲା ବୋଲିକିନା ମୁଇଁ ବି ରୋଷ୍ଟ ମାନେ ବି ବନେଇଛେଁ, ଆର୍ ଅନେକ ଲୋକ୍ ବି କହୁଛନ୍ ଖରାପ ପାର୍ଟିକେ ଗଲୁ ଖରାପ ହେ। ଲେକିନ୍ କାମ ଭଲଟା କରିଛେ, ଭଲ୍ ହେ। କାଣା କାମ କରିଛେ? ନାଇଁ, ସମ୍ବଲପୁରୀ ଭାଷାର ଲାଗି ଲଢ଼ଲା ଯେ ଆମକୁ ସେ ସ୍ଥାନ ମିଲୁ ଓଡ଼ିଶାରେ ଦ୍ୱିତୀୟ ଭାଷା ଜାଗାରେ ବୋଲି। ଭଲ୍ ଭଲ୍ ସବୁବେଲେ ଥିସି। ଆର୍ ତାର୍ ନ ଟ୍ୟାଲେଣ୍ଟ ଅଛେ, ସେ ଫିଲ୍ମ ବି ଭଲ୍ ବନେଇ ଜାନଛେ, ସେ ଗୁଟେ ପ୍ରଡ୍ୟୁସର ବି, ଗୁଟେ ଆକ୍ଟର। ଫିଲ୍ମର ନାଁରେ ଟିକେ ବଦଲେଇ ଦେଲେ କାଁ ହେସି ଗା ବାବୁ ମାନେ, ରହିଯାଇଛ ସେ ଯୁଗେ ଯେ ତମେ ଏତେ ତଲେ ଅଛ ତାଲି ଫକୀର ମୋହନ ଯୁଗେ ତଲେ। ସେ ଯୁଗ ଥିଲା, ଠିକ୍ ଲାଗୁଥିଲା। ଏବେ ନାଇଁ ନା ନାଇଁ, ରାଣ୍ଡି ପୁଅ। ପକ୍କା ସବୁ ଗୁଟେ ରାଣ୍ଡି ପୁଅ ହେଇଥିବ ଯେ। ବନ୍ଧୁମାନେ, ତମକେ ଯେନ୍ ଭିଡିଓଟା କେନ୍ତା ଲାଗଲା? ଯେନ୍ ଯେନ୍ କଥା ମାନେ କହେନି ଯଦି ଟିକେ ରଚେ ମେ ବି ଠିକ୍ ଲାଗିଥାଇ ବଲେ ଆକେ ତ ତମର କଥା ହେ। ଆର୍ ମୁଇଁ କିଛି ନି କହେ, କମେଣ୍ଟ ନ ଲୋକେ ତମେ ଏକା ପେ। मरना तेरे को डर नहीं लगता? ପେର କି ଜାଣା କର, କର। ମୁଇଁ ଇନ ରହୁଛେଁ। ନମସ୍କାର, ଜୟ ମା।